ହାଏ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୟ ମା ସମଲେଇ। ଆଜି ଆର୍ ଗୁଟେ ଟପିକ୍‌ରେ କଥା ହେବାର୍ ଲାଗି ମୁଇଁ ବସିଛେଁ ନ। ଆଉ ଟପିକ୍‌ଟା ଇଟା କି ଯେନ୍ ବି କାମ୍ ଆମେ କରସୁଁ, ଭାବ ମୁଇଁ ଗୁଟେ କାର୍ ଘରକେ ଚୁରେଇ ଗନି, ଲୁକେଇ କରି ହିଁ ଯିମି, କାର୍ ଆଗେ ତ ଦେଖେଇ କରି ନି ଯାଏଁ। ଆର୍ ଇଟା ଭାବମି କି କିହେ ନାଇଁ ଦେଖନ୍ ଆର୍ କିହେ ନାଇଁ ଜାନନ୍। ମୁଇଁ ହେନ୍ତା ଭାବୁଥିମି, ବାକି ବାଇଚାନ୍ସ କିଏ ଦେଖି ଦେଇଥିବା ଭାବ, ତ ଗଲତ ହି ହେ କି ମୁଇଁ କାହାନିକେ ଭେଟ୍ ହେଇଯାଇଥିମି, ଆର୍ ମୁଇଁ ଭାବମି କି ମତେ କିହେ ନାଇଁ ଦେଖବାର୍, ବାକି ଲୋକ୍ କିଏ ନା କିଏ ଦେଖିଥିବେ କି ଜାନି କି ଯାଇଥିମି, ସେ ବି କହିଦେବା ଭାବ, ତ ହେଟା ବି ଗଲତ ହେ। ତ ଏନ୍ତା କିଛି କାମ୍ ନାଇଁ କର ଯେ ଯେନ୍ଟା ଲୁକି କରି କରବ ଆର୍ ଲୁକର୍ ଆଗେ ଖରାପ ହେବ, ସେଟା ଗଲତ ଏକା ଥିସି। ଯେନ୍ଟା କରୁଛ ଫେସ୍ ଟୁ ଫେସ୍ କର, ସାମ୍ନା ସାମ୍ନି କର। ଏନ୍ତା କେନ୍ କାମ୍ ନାଇଁ କର ଯେନ୍ଟା ଭାବବ କି କେଭେ କିହେ ନାଇଁ ଜାନନ୍। ଯେତେ ପଛେ ଜାନବେ, ସେତେ ବିରାଟ ରୂପ ନେଇକରି ସେ ଜିନିଷଟା ବାହାରିସି, ହେତେ ଭୟଙ୍କର ହେସି। ଲାଇଫ୍‌ରେ ବହୁତ ଟେନସନ୍ ହେସି। ଯେନ୍ତା କି ତମର୍ ପାଖେ ଯଦି କାହାକେ ମୁହଁ ଦେଖାବାର୍ ଲାୟକର କେନ୍ କାମ୍ ନାଇଁ ଥାଏ, ତ ସେ କାମ୍ ବିଲକୁଲ ନାଇଁ କରବାର୍ କଥା। କି ଇ ଜିନିଷଟା ମୁଇଁ ଛୁପି କରି କରୁଛେଁ, ଇଟା କିହେ ନାଇଁ ଜାନନ୍, ଇଟା ଭଲ୍ ଏ, ତ ହେଟା ଆକ୍ଚୁଆଲିରେ ଖରାପ ଏ। ଏନ୍ତା କାମ୍ କର ଯେନ୍ତା କି ଲୋକର୍ ପାଖେ ମୁହଁ ଦେଖେଇ ପାରବ, ପ୍ରାଉଡଲି କହି ପାରବ, ହଁ, ମୁଇଁ ହେ କାମଟା କରିଥିନି ଆର୍ ମତେ କିଛି ଫରକ ନାଇଁ ପଡ଼ବାର୍। ତ ଆମେ ଏନ୍ତା କାମ୍ କରି ହେଲେ କାଁ କରି ଯିମୁ କି ଆମକେ ମରବା ହଜବାର୍ କି ଘରର୍ ଲୋକକେ ଛାଡ଼ବାକେ ପଡ଼ବା କି କାହାର ନା ମୁହଁ ଦେଖାବାକେ ନି ପଡ଼େ, ଏନ୍ତା ସିଚୁଏସନ୍ ନାଇଁ ଆସବାର୍ କଥା। ଆର୍ ଏନ୍ତା ନି, ମୋର୍ ସାଙ୍ଗ ସାଥୀ ପାର୍ଟନର ଯିଏ ବି ହଉ, ଯଦି ତମକେ ଫରକ ନାଇଁ ପଡ଼େ। ଜଣେ ଜଣେ ଏନ୍ତା ଥିସନ୍ କି କାହାର ସାଙ୍ଗେ ରିଲେସନ୍ ନ, କାହାର ସାଙ୍ଗେ ମତଲବ ନ, ତାକେ ଫରକ ନାଇଁ ପଡ଼େ। ଆରେ ବାବୁ, ତୁଇ ଯାହାର ସାଙ୍ଗେ ଅଛୁ, ତାହାକେ ତ ଫରକ ପଡ଼ବା। ସେ ତ ଲୋକର୍ ନେ ମୁହଁ ଦେଖାବା କି ସମାଜରେ ରହବାର୍ ଅଛେ। ଆର୍ ଯେନ୍ ମାନେ ମଣିଷ ଏ, ଆକ୍ଚୁଆଲିରେ ଇନସାନ୍ ଏ ନିକେ, ତାକେ ଫରକ ପଡ଼ସି। ଆର୍ ଯେନ୍ ମାନେ ପଶୁ ଜାତିର୍ ଲୋକ୍ ମାନେ ଥିସନ୍ କି ନି, ହେମକେ ଫରକ ନାଇଁ ପଡ଼େ କେନ୍ ଜିନିଷ୍ କି, ବୁଝଲ କି ନି? ତ କାଣା କହୁଛେ ମୋର୍ କଥା, ମୋର୍ ଭଲିଆ ମାଇଣ୍ଡସେଟ୍ ଲେଖି ବୁଝି ପାରବ, ଆଉ ଅଲଗା ଲୋକ୍ ବୁଝି ନାଇଁ ପାରବ। ମୁଇଁ ଗାଲି ନାଇଁ ଦେବାର୍ କି କାହାକେ ଖରାପ କଥା ନାଇଁ କହବାର୍। ମୁଇଁ ବୋଲେ ଭଲ୍ କଥା କହବାର୍ ଲାଗି ଚାହୁଁଛେଁ, ହେଲେ ସମସ୍ତଙ୍କୁ ଭଲ୍ କଥା ଭଲ୍ ନାଇଁ ଲାଗେ। ଯେନ୍ତା କି ଦେଖ, ଛୁଆ ପିଲାମାନକେ ଆମେ ପାଠ୍ ପଢ଼ାସୁଁ, ଭଲ୍ ନାଇଁ ଲାଗେ। କିଏ ଗୁଟେ ଖରାପ କଥା ଶିଖେଇ ଦେଉ ତ ଫଟ୍ ସେ କହେସନ୍, ଆର୍ ସବକେ ଜିନିଷ୍ ଭଲ୍ ଲାଗ୍ସି ଆର୍ ତାର୍ ପାଖକେ ଯିବା। ତମେ ପିଟି ମାରି କରି ପାଠ୍ ସାଠ୍ ପଢ଼ାବ ବୋଲେ ତାର୍ ପାଖକେ ନାଇଁ ଯାଅନା, ତାକର୍ ଲାଗି ସେମାନେ ଖରାପ ହେ। ବାକି ଯେତେବେଲେ ସେମାନେ ବଡ଼୍ ହେସନ୍ ନିକେଁ, ସେତେବେଲେ ସେ ଜିନିଷଟା ସେମାନକେ ସୋର୍ ଲାଗ୍ସି, ଆର୍ ଇ ଜିନିଷଟା ଠିକ୍ ଥିଲା ବୋ, ହେ ମତେ ଭଲ୍ ରାସ୍ତା ଦେଖଉଥିଲା ବୋଲେ ଭାବସନ୍। ଆର୍ ସେ ଟାଇମ୍ ଥି କିଛି ନି ଥାଏ, ପସ୍ତାବାର୍ ଟାଇମ୍ ଥିସି, ବୁଝଲ କି ନି? ତ ପସ୍ତାବାର୍ ତକ୍ ନାଇଁ ଯ, ଭଲ୍ ବାଟ୍କେ ଯ, ଭଲ୍ ରାସ୍ତାକେ ଯ, ଭଲ୍ କାମ୍ କର। ଆଉ ମୁଇଁ ନି କହବାର୍ କି ମୁଇଁ ପୁରା ବେଷ୍ଟ ଅଛେଁ କି ବେଟର୍ ଅଛେଁ ବୋଲିକରି। ସମସ୍ତଙ୍କର୍ ଦିହେଁ କିଛି କମି ଥିସି, କିଛି ଖୁବି ଥିସି। ତ ଫିର୍ ବି ଆମେ ଭଲ୍ ହେବାର୍ ଲାଗି ଚେଷ୍ଟା କର୍ମା, ଭଲ୍ ରାସ୍ତା ଲୋକକେ ବି ଦେଖାମା, ନିଜେ ବି ଦେଖାମା। ଏନ୍ତା ଦେଖମା କି ଲୋକକେ ନାଇଁନ କି ଲୋକକେ ଖାଲେ ଝପେଇ ଦେମୁ ଆର୍ ଆମେ ହିଁ ସବୁବେଲେ ଭଲ୍ ଥିମୁ। ଆଉ ଯାହାକେ ଖରାପ ଲାଗ୍ବା, ସରି।